କେନ୍ତା ଲାଗୁଛେ ଯେ। ମସ୍ତ ଲାଗୁଛେ। ଜବରଦସ୍ତ ପୁରା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। Welcome back to my channel Tulsa Sambalpuri vlog. ତ ଗଲା ଭିଡିଓରେ ଆପଣମାନେ ଦେଖିଥିଲେ ଫ୍ରେଣ୍ଡସ୍, ମୁଇଁ ଗୁରସ୍ ଥି ବନେଇଥିଲି ପନିର ଆଉ ବହୁତ ବଢ଼ିଆ ବନିଥିଲା। ତ ଆଜକା ରାନ୍ଧି ଦେଖମା କେନ୍ତା ଲାଗ୍ବା ଯେ। ଆଉ ମୁଇଁ ଭାବୁଥିଲି କି କାଟଲେ ଏନ୍ତା ଖଡ଼ ଖଡ଼ କରି ପୁରା ଛିଡ଼ି ଯିବା, ଏନ୍ତା ନାଇଁ କଟେ, ଯେନ୍ତା ଦୁକାନୁ ଘିନି ଆନଲେ ପିସ୍ ପିସ୍ କଟସି କି ନାଇଁ, ହେନ୍ତା ନାଇଁ କଟେ ବୋଲି ଭାବୁଥିଲି। ବାକି ହେନ୍ତା କଟୁ ବି ଥିଲା ବହୁତ ବଢ଼ିଆ। ପନିର ବନିଛେ ଯେହେତୁ ପରଫେକ୍ଟ କଟବା ବି ତ ବହୁତ ବଢ଼ିଆ। ତ ଦେଖୁନ୍, ପୁରା ପିସ୍ ପିସ୍ କରି ଦୁକାନୁ ଘିନି ଆନଲେ ଯେନ୍ତା କାଟସୁଁ ଆମେ, ହେନ୍ତା ହିଁ ପୁରା କଟୁଥିଲା। ତ ଆଜକା ଏଟାକେ ରାନ୍ଧମା। ଆଉ ଆଜ୍ଞା ବି ଆଜ୍ ଆସଲେ କେତେବେଲେ କା, 5 ବଜେ ଆସଲେ। ଆଉ ଆଜ୍ଞା ଆନିଛନ୍ ହେନୁ ବିରିୟାନୀ ଆନିଛନ୍ ପ୍ୟାକ୍ କରି କରି। ତ ଭାତ୍ ଭୁତା କିଛି ରାନ୍ଧବାର୍ ଲାଗି ମତେ ନାଇଁ ପଡ଼େ, ଖାଲି ତୁନ୍‌କେ ରାନ୍ଧମି। ଆଉ ପନିର ରାନ୍ଧଲେ ଯେବେ ଆନଲେ ଇମାନେ ରାନ୍ଧସନ୍, ବହୁତ ବଢ଼ିଆ ଲାଗ୍ସି ମତେ। ଆଉ ମୁଇଁ ନାଇଁ ରାନ୍ଧେ ପନିର, କେଭେ ନାଇଁ ରାନ୍ଧବାର୍ ତେଲ୍। ଆଉ ତାପରେ ଜିରା ମସଲା ବାଟିକରି ନାଇଁ ରାନ୍ଧନ୍ ହେନ୍ତା। ଉଇଲ୍, ଲେସୁନ୍ ଆଉ ପତାଲିକେ ଆଉ ଶୁଖା ମିର୍ଚା ତେଲ୍ ଥି ଭାଜବେ ଆଉ ରାନ୍ଧବେ। ମୁଇଁ ଆଗର୍ ଭିଡିଓ ମାନକେ ବି ଆପଣମାନକେ ଦେଖେଇଛେଁ। ତ ଆଜ୍ ଆଉ ହଇରାଣ ହେଇକିରି ଆସିଛନ୍ ଥୋଡ଼େ ନା ରାନ୍ଧବେ କେଁ। ତ ମୁଇଁ ଅଧାତିଆ କରିଦଉଛେଁ, ତମେ ଯେଁ ଯେଁ ମସଲା ଡାଲସ ଆଉ ଯେନ୍ତା ଟିକେ ରାନ୍ଧସ, ଟିକେ ଖାଲି ଥିବ, ଦେଖିଦବ, ବତେଇଦବ ବୋଇଲି। ଆଉ ଏଇଟା ପନିର ପୁନରା କାଟିକରି ଦେଖୁନ୍, ପୁରା ଟାଇଟ୍ ଲାଗୁଥିଲା ଟିକେ, ବନେ ଟାଇଟ୍ ଲାଗୁଥିଲା ଏବଂ ମୁଇଁ ହେନ୍ତା ହାର୍ଡ ହେଇଯିବା କେଁ ବୋଲୁଥିଲି। ବାକି ଗରମ ପାଏନ୍ ଟିକେ କଲି, ବେଶୀ ଗରମ ନାଇଁ, ପାଏନ୍‌କେ ନାଇଁ ଡବକେଁ, ଟିକେ ଉଷୁମ ଗୁନଗୁନା ଉଷୁମ କଲି ଆଉ ହେଥି ପକେଇଦେଲି ବେଲେ ପୁରା ସଫ୍ଟ ହେଇଗଲା। ତ ହେଟାକେ ପକେଇଦେଲି ପାନି ପନିରକେ। ଆଉ ଇହାଦେ ବନାମା ଚାଲୁନ୍ ମସଲା, ଯେନ୍ତା କି ଆଜ୍ଞା ବନାସନ୍। ଉଇଲ୍, ପତାଲି, ଶୁଖା ମିର୍ଚା ଆଉ ଲେସୁନ୍ ଦେଇକରି ଟିକେ ମେତାନ୍ ଭାଜି ଦେମା ହେଟାକେ ପେଷ୍ଟ ବନାବାର୍ ଲାଗି ହେତିର୍ ମସଲା। ତ ଜହ ମିର୍ଚା ବି ନାଇଁ ଖାଇବାର୍ ଆମେ, ମିର୍ଚା ବି ଜହ ନାଇଁ ଦେବାର୍, ଦୁଇ ତିନିଟା ନ, ବେଶୀ ନାଇଁ, ମାର ଦିହେଁର ଲାଗି। ଆଉ ପତାଲି ବି କମ୍ ଖାଉଛନ୍ ତାପରେ ଯେ ସବୁଥି ଥୁଡ଼େ ନ ଆଭଏଡ୍ କରି ହେବା କେଁ। ବାକି ଝୋଲ୍ ଆଉ ମସଲା ସେଥିର୍ ତାପରେ କମ୍ ଖାଉଛନ୍। ଯେନ୍ଟା ବି ରାନ୍ଧୁଛୁଁ, ତୁନ୍ ଶାଗ୍, ସେଟାକେ ବେଟି ବେଟି ଖାଉଛନ୍, ବହୁତ କମ୍ ଖାଉଛନ୍ ହେତେ ମସଲା। ତ ଦେଖୁନ୍, ଭାଜିଦେଲି ଏଇଟା ଉଇଲ୍, ଲେସୁନ୍ ଆଉ ଶୁଖା ମିର୍ଚା ପତାଲିକେ, ତ ଅଲଗ୍ କରିଦେମା। ଏଥି ପନିରକେ ବି ମୁଇଁ ଟିକେ ତଲି ଦେମି, ତଲି ଦେମି ବୋଲସି ନ, ଟିକେ ହେଟାକେ ଫ୍ରାଏ କରିଦେମି। ତ ଦେଖୁନ୍, ଏଇଟା ପନିରକେ ମୁଇଁ କରୁଛେଁ ଫ୍ରାଏ। ଆଉ ଏଟାକେ ଯେତେବେଲେ ଭାଜଲି କିନି ତେଲ୍ ଥି ଏନ୍ତା ପୁରା ଟିକେ ସେ ଲାଲ୍ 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 ହେଇ ବସଲା କି ପୁରା ବହୁତ ହାର୍ଡ ହେଇଗଲା ଭଲିଆ, ପୁରା ବାଜୁଥିଲା ଖଣନ୍ ଖଣନ୍ କରି। ବେଲେ ଇବା ମୁଇଁ ଏଇଟା ଟାଇଟ୍ ହେଇଯିବା ନ ବୋଲି ଭାବୁଥିଲି, ହେଲେ ଫେର୍ ଗରମ ପାଏନ୍ ଥି ପକେଇ ଦେବାର୍‌କେ ଯେନ୍ତାଟା ସେନ୍ତା ପୁରା ସଫ୍ଟ ଆଉ ନରମ ନରମ ହେଇଯାଇଥିଲା। ତ ହେଇଗଲା, ଦେଖୁନ୍, ଏଇଟା ପନିର ବି ଅଲଗେଇ ଦେଲି। ଇହାଦେ ଏଇଟା ଆଜ୍ଞାକେ ଡାକ୍ ଦେଲି ମୁଇଁ, ଆସ ଟିକେ ବତେଇ ଦବ ବୋଇଲି, ହେଲେ ଟିକେ ତାମାନେ ଏଇଟା ଏତ୍କି କରିଦେଲେ ମସଲା କେନ୍ତା କରି ଭାଜସ ଗୋ, ପୁରା ହଲଦିଆ ହଲଦିଆ ଦିଶୁଛେ, ଆଉ ତମେ ରାନ୍ଧଲେ କେନ୍ତା ଲାଲ୍ ଲାଲ୍ ଦିଶସି, ଆସ ଟିକେ ଦେଖିଦବ ବୋଇଲି ଆସଲି। ଏଇଟା ଫେର୍ ଟିକେ ରାନ୍ଧି ରୁନ୍ଧା ଦଉଛନ୍। ହେତି ତେଲ୍ ଥି ଦେଲେ ସେ ଗୋଲ୍ ମିର୍ଚା ଆଉ ଦୁଇ ତିନିଟା, ଆଉ ଲବଙ୍ଗ ଦୁଇ ତିନିଟା, ଆଉ ତେଜ୍ ପତର୍ ଗୁଟେ ଭାଙ୍ଗି କରି ଦେଲେ। ଆଉ କାଣା ଦେଲେ? ହେତ୍କି ଦେଇଛନ୍, ଆଉ କିଛି ନାଇଁ। ଆଉ ଏଇଟା ମସଲାକେ ରୁକିଦେଲି ମୁଇଁ, ରୁକିଦେଲେ। ଆଉ ଦେଖୁନ୍, ଆଜ୍ଞା କିଚେନ୍‌କେ ଆସ୍ଲେ ପୁରା ତାକର୍ ସାଫ୍ ସଫାଇ ଚାଲିଥିସି ନ, ଇଆଡ଼େ ରାନ୍ଧୁଥିବେ, ଇଆଡ଼େ ସଫା କରୁଥିବେ ନ। ଆଉ ଏଇଟା ଦେଖୁନ୍, ଅଛେ ତ ସେ ମିକ୍ସ ଭେଜ୍ ଯେନ୍ ଆନସୁଁ ଆମେ ପୋହା ଉପମା ଥି ଖାଇବାର୍ ଲାଗି, ହେତିର୍ ମଟର୍ ଗୁଡ଼ା ଦୁଇଟା ବାଛି ପକେଇଛେଁ। ପନିର୍ ବହୁତ କମ୍ ଅଛେ କି ନି, ବେଲେ ହେଥିର୍ ଲାଗି ହେତିର୍ ମଟର୍ ଗୁଡ଼ା ଦୁ ବାଛିଲି, ଏଇଟା ଦେଇ ଦେଇଛେଁ। ତ ଦେଖୁନ୍, ମସଲାର କଲର୍ କେନ୍ତା ଦିଖିଗଲାନ, ଆଜ୍ଞାଙ୍କର ହାତ୍ ପଡ଼ଲେ ପୁରା ଚେଞ୍ଜ ହେଇଯାଏସି ନ ତୁନ୍‌ର କଲର୍, ମୁଇଁ ହେନ୍ତା ବଲସି। ତ ହେଟାକେ ଟିକେ ମେତାନ୍ ଘାଣ୍ଟି ଦେଇକରି ଚନାକେ, ତାର୍ ବାଦ୍ ଇହାଦେ ଏଇଟା ଦେଇଦେଲି ନ ଆଜ୍ଞା ପନିର୍। ଦେଖୁନ୍, ଆଉ କଲର୍ ଏତେ ବଢ଼ିଆ ଦିଶୁଥିଲା। ହେତି ଉପର୍ ସେ କାଣା ଦେଲେ ଗା, ଗରମ ମସଲା ଟିକେ, ଆଉ ମିର୍ଚା ପାଉଡର୍ ଟିକେ, ଆଉ ଜିରା ପାଉଡର୍ ଟିକେ, ଆଉ ଗରମ ମସଲା ଟିକେ, ହେତ୍କି ନ, ଆଉ କିଛି ନାଇଁ ଦେଇ। ମସଲା ପୁରା ତେଲ୍ ଥି କଡ଼କଡ଼ା କରି ଭାଜିଦେଲେ। ଆଉ ଏଥିର୍ ମସଲା ଯେନ୍ ମୁଇଁ ବନାଲି, ଉଇଲ୍ ପତାଲି ଆଉ ଲେସୁନ୍, ତାପରେ ଯେତ୍କି ପନିର୍ ହିସାବେ, ସେ ହିସାବେ ଦେସନ୍, ବାକି ମୁଇଁ ଟିକେ ଜହ ବାଟି ଦେଇଥିଲି। ତ ଦେଖୁନ୍, ରେଡ଼ି ଅଛେ ପନିର୍ ତୁନ୍। ତ ଫାଇନାଲି ଗାଧେଇ ବୁଡ଼ି ରେଡ଼ି ଫ୍ରେଣ୍ଡସ୍। ଆଉ ଆଜ୍ଞା ଆନିଥିଲେ ଦେଖୁନ୍ କେନ୍, ଦୁଲହିନ୍ ଆନିଛନ୍ ଏଟା, ବିରିୟାନୀ। ତ ହେଥିର୍ଲାଗି ଆଜ୍ ବେଶୀ କିଛି ରନ୍ଧାବଢ଼ା ନାଇଁ କରବାର୍ ନାଇଁ ପଡ଼ଲା। ବସି ବସି ଲେଟ୍ରେ ଦେଖୁନ୍ ରନ୍ଧାବଢ଼ା ନାଇଁ କରି, ଫେର୍ ବି 2 ବାଜଲାନ, 2 ବଜେ ଖଉଛୁଁ। 10 ବଜେ ନାସ୍ତା କଲୁ, ପୋହା ବନେଇଥିଲି। ରହ ଗୋ, ଟିକେ କମ୍ କର। ପୋହା ବନେଇଥିଲି, 10 ବଜେ ଖାଇଛୁ ବେଲେ ପେଟ୍ ଭରଲା ଭରଲା ବଲି ନାଇଁ ଲାଗ୍ବା ପୋହା। ତ ଖାଇ ଦେଖୁ ହୋମମେଡ୍ ପନିର୍ କେନ୍ତା ଲାଗୁଛେ ଯେ। ମସ୍ତ ଲାଗୁଛେ। ଜବରଦସ୍ତ ପୁରା। ବଢ଼ିଆ ଲାଗୁଛେ। ଚାଲୁନ୍ ଫେର୍, ଆପଣମାନେ ବି ଟ୍ରାଏ କରବେ, ବନେଇକି ଖାଇ ଦେଖିବେ। ମୁଇଁ ଖାଇସି ଇହାଦେ, ଟାଇମ୍ ବି ବହୁତ ହେଇଗଲାନ ଫ୍ରେଣ୍ଡସ୍। ଆପଣମାନେ ବ୍ଲଗ୍କେ କଣ୍ଟିନ୍ୟୁ ଦେଖୁଥାଉନ୍।